ହ୍ୟାଲୋ, ସମସ୍ତଙ୍କୁ ମୋ ଜୁହାର, ଜୟ ମା ସମଲେଇ। ମୁଇଁ ଡଲି ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ। ଇଟା ଆମର୍ ପ୍ରିୟାଂଶ, ସେ ଦେଖୁନ୍ କେନ୍ତା ଡ୍ରଇଂ କରୁଛେ। ତାକେ ନା ଡ୍ରଇଂ କରବାର୍ ଲାଗି ବହୁତ ଭଲ୍ ଲାଗ୍ସି। ସେ ଯେତେବେଲେ ବି କେନ୍ସିନୁ ଚକ୍ଟେ ବି ପାଇଲେ ତଲେ ହେଲେ କାଣା ଗୁଟେ ହେଲେ କାଟି ପକାବା। ଆଜି ଇଟା ସେ ଖେଲି ଖୁଲା ସାରଲା ପରେ ତାର୍ ସ୍କୁଲରେ ଯେନ୍ ହୋମୱାର୍କ ଦେଇଥିଲେ ସେଟା ବି କରି ସାରିଦେଲା। ଆଉ ସେ କହେଲା କି ମା, ମୁଇଁ ଡ୍ରଇଂ କରମି। ତାରପରେ ଇ ଖାତାକେ ଯେତେବେଲେ ଦେଖଲା, ଇଟା ବାହାର କଲା ଇ ଖାତା। ଆଉ ଯେନ୍ ପେଜ୍ରେ ପ୍ରିୟାଂଶ ଏଛେନ୍ ଡ୍ରଇଂ କରୁଛେ ନା, ତାର୍ ତଲର୍ ପେଜ୍ରେ ଗୁଟେ ଦେଖୁନ୍, ସେଟା ଗୁଟେ ଡ୍ରଇଂ କରାହେଇଛେ। ସେଟା କିଛି ଦିନ ଆଗରୁ ତାର୍ ବାପା ସେଟା ଡ୍ରଇଂ କରିଥିଲେ। ମାନେ ଗୁଟେ ଫଟୋ ଫ୍ରେମ୍ଟେ ଅଛେ, ସେଟାକେ ଦେଖିକିନା ସେ ଡ୍ର କରିଥିଲେ। ତ ସେଥିରେ କଲର୍ଟା ଆମର୍ ପ୍ରିୟାଂଶ ଲଗେଇଥିଲା ହେଟା। ତ ଆଜି ଦେଖଲା ଆଉ କହୁଛେ, ମା, ଏଇଟା ମୁଇଁ ଦେଖି ଦେଖି କରି କାଟ୍ମି। ତ ମୁଇଁ କହିଲି, ହଉ ଚାଲ୍, ଠିକ୍ ଅଛେ, କାଟ୍ ହେଲେ। ସବୁ ଛୁଆମାନଙ୍କର ଭିତରେ ଗୁଟେ ଗୁଟେ ଟ୍ୟାଲେଣ୍ଟ ଥିସି। ତ ଆମର୍ ପ୍ୟାରେଣ୍ଟସ୍ ମାନଙ୍କର ଇଟା କର୍ତ୍ତବ୍ୟ ଆଏ କି ସେ ଟ୍ୟାଲେଣ୍ଟକେ ଆମେ ଚିହ୍ନମା। ଆଉ ସବୁ ଛୁଆମାନଙ୍କର ଭିତରେ ଅଲଗା ଅଲଗା ପ୍ରକାରର ଟ୍ୟାଲେଣ୍ଟ ଥିସି, ଯେନ୍ତାକି କେହି କେହି ଡ୍ୟାନ୍ସ କରବାର୍ ଲାଗି ପସନ୍ଦ କରସନ୍, କାହାକେ ଗୀତ ଭଲ୍ ଲାଗ୍ସି, କିଏ ପେଣ୍ଟିଂ ଭଲ୍ କରୁଛେ, କିଏ ଆକ୍ଟିଂ ଭଲ୍ କରୁଛେ। ତ ସେଥିର୍ଲାଗି ଆମେ ତାଙ୍କର୍ ସେ ଟ୍ୟାଲେଣ୍ଟକେ ଚିହ୍ନିକରି ତାଙ୍କୁ ଆଗକେ ବଢ଼ବାର୍କେ ସପୋର୍ଟ କର୍ମା। ଆଉ ଛୁଆମାନଙ୍କୁ ସପୋର୍ଟ କରବାର୍ଟା ଆମର୍ ମା ବାପା ମାନଙ୍କର୍ନୁ ହିଁ ଆରମ୍ଭ ହେସି। ତ ସବୁ ପ୍ୟାରେଣ୍ଟସ୍ ମାନଙ୍କୁ ମୋର୍ ରିକ୍ୱେଷ୍ଟ ଆଏ କି ଛୁଆମାନଙ୍କର୍ ଯେନ୍ଟା ବି ଟ୍ୟାଲେଣ୍ଟ ଅଛେ, ସେଟାକେ ନାଇଁ ଲୁକେଇ କରି ତାହାକୁ ସପୋର୍ଟ କରୁନ୍, ଯେନ୍ତାକି ସେ ଛୁଆମାନେ ଆଗକେ ବଢ଼ି ପାରବେ। ଦେଖୁନ୍, ସେ ଏଇଟା କେନ୍ତା ଘରଟେ ବନାଲା, ତାପରେ ଏଇଟା ସିଢ଼ି ବନେଇଛେ, ଆଉ ତଲେ ଏଇଟା ଘାସ ମାନେ ଅଛେ। ସେଇ ଫ୍ରେମ୍କେ ଦେଖିକରି ସବୁ କାଟବା, କେନ୍ସି ଗୁଟେ ବି ପାର୍ଟ ନାଇଁ ଛାଡ଼େ ଏଇ ଫ୍ରେମ୍ର। ଆମର୍ ପ୍ରିୟାଂଶର ଦାଦା ଯେନ୍ ଥିଲେ, ମାନେ ଆମର୍ ବାପା, ସେ ଜଣେ ଆର୍ଟିଷ୍ଟ ଥିଲେ, ବହୁତ ଭଲ୍ ପେଣ୍ଟିଂ କରୁଥିଲେ। ମୁଇଁ ତ ନାଇଁ ଦେଖି ତାଙ୍କର୍ ପେଣ୍ଟିଂ, କାଏଁଯେ କି ମୋର୍ ଆସ୍ଲା ବେଲେ ସେମାନେ ଏକ୍ସପାୟାର କରି ଯାଇଥିଲେ ନ। ଯେନ୍ଟା ଶୁନବାର୍କେ ମିଲିଛେ, ଭଲ୍ ପେଣ୍ଟିଂ କରୁଥିଲେ ବୋଲିକରି। ଆଉ ପ୍ରିୟାଂଶର ବାପା ବି ସେ ଭଲ୍ ପେଣ୍ଟିଂ କରସନ୍, ଆଉ ମତେ ବି କମ୍ ବେଶୀ କରି ଆଏସି। ତ ସେଥିର୍ଲାଗି ବୋଧେ ଆମର୍ ପ୍ରିୟାଂଶକେ ବି ପସନ୍ଦ ପେଣ୍ଟିଂ କରବାର୍ଟା। ଏଛେନ୍ ପ୍ରିୟାଂଶ ଛୋଟ୍ ଅଛେ, ତାହାକେ ପୁରା ଭଲ୍ସେ କାଟ୍ ବଏଲେ ବି ତ ସେ କାଟି ନାଇଁ ପାରେ। ଯେତ୍କି ତାର୍ ଦ୍ୱାରା ହଉଛେ ସେ କରୁଛେ ଆଉ। ଦେଖୁନ୍, ସେ ଘର୍ ବନେଇକରି ଏଇଟା ଫେର୍ ଆଉ ଗୁଟେ ଘର୍ ବନାଲା, ଆଉ ସେ ଏବେ ଗଛ୍ ମାନେ ବନାବା ସେନୁ। ଆଉ ଗୁଟେ ସାଇଡ୍ରେ ଗୁଟେ ଛୋଟିଆ ଘରଟେ ଦିଶୁଛେ, ଦେଖୁନ୍, ଗୁଟେ ପାର୍ଟ ଘରର। ତ ସେଟାକେ ବି ସେ ନାଇଁ ଛାଡ଼ି, ଲାଷ୍ଟକେ କହେସି କି ମା, ଏଇଟା ଦେଖୁନ୍, ଦେଖ, ଗୁଟେ ଘର୍ ଦିଶୁଛେ ଇହାଦେ, ଏଇଟା ମୁଇଁ କାଟ୍ମି କହେସି। ତ ହଉ ଚାଲ୍, କାଟ୍ ହେଲେ। ସେ କେନ୍ତା କରସି ଜାନିଛନ୍? ମାନେ ଏଛେନ୍ ଦେଖୁନ୍, ଯେନ୍ ପେଣ୍ଟିଂ କରୁଛେ, ମୁଇଁ ତାକେ କହିଲି, ବାବୁ, ଭଲ୍ସେ କରବୁ ହେଁ। ତ ସେ କହେଲା, ହଁ, ମୁଇଁ ଭଲ୍ସେ କର୍ମି। ଆଉ ଯେତେବେଲେ ଲେଖୁଥିବା ବି, ହୋମୱାର୍କ କରୁଥିବା ସ୍କୁଲର କିମ୍ବା ଘରର ଯେନ୍ଟା ଟାସ୍କ ଦେଇଥିମି ମୁଇଁ କରୁଥିବା, ତ ମୁଇଁ କହେମି, ହଁ, ଭଲ୍ସେ ଲେଖ୍ବୁ ହେଁ ବାବୁ। ତ ସେ କହେବା, ହଁ, ମୁଇଁ ଭଲ୍ସେ ଲେଖ୍ମି, ଆଉ ମୋର୍ ବାପା ଆସ୍ବେ ବେଲେ ଦେଖାମି ବେଲେ ବହୁତ ଖୁସ୍ ହେଇଯିବେ ନା ମୋର୍ ବାପା, କହେସି। ତ ଆମେ ଛୁଆମାନଙ୍କର୍ ଲାଗି ଏତ୍କି ତ କରିପାର୍ମା କି ମାନେ ସେମାନେ ଯେନ୍ଟା ପେଣ୍ଟିଂ କଲେ କିମ୍ବା କିଛି ବି କଲେ, ତ ଆମେ ତାକୁ କହେମା, ହଁ, ଭଲ୍ ହେଇଛେ ବାବୁ, ଆଉ ଟିକେ ଭଲ୍ସେ କରବୁ ହେଁ। ତ ସେମାନେ ଖୁସ୍ ହେଇଯିବେ। ଦେଖୁନ୍, ସେ ଏଇଟା ଗଛ୍ ମାନେ କାଟ୍ଲା। ଏଛେନ୍ ସୂର୍ଯ୍ୟ କାଟ୍ବା ଏଛେନ୍। ଦେଖୁନ୍, ଦେଖୁନ୍, ଗୋଲ୍ଟେ ଏଇଟା ସୂର୍ଯ୍ୟ। ଆମର୍ ପ୍ରିୟାଂଶର ଡ୍ରଇଂ କେନ୍ତା ଲାଗୁଛେ ଯେ କମେଣ୍ଟରେ ଜନାବେ। ଆମର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍ କରିଦେବେ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ଯଦି ବେଶୀ ଭଲ୍ ଲାଗଲା ତ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ସେୟାର କରିଦେବେ। ଦେଖୁନ୍, ଫ୍ରେମ୍କେ ଦେଖିକିନା ସେ ସବୁ କମ୍ପ୍ଲିଟ୍ କରୁଛେ। ଏଇଟା ତ ସାଇଡ୍ରେ ଗୁଟେ ଦେଖୁନ୍, ଗୁଟେ ଘରର ଗୁଟେ ଛୋଟିଆ ପାର୍ଟଟେ ଦିଶୁଥିଲା, ସେଟାକେ ବି ସେ ଏନୁ ବନେଇଦେଲା। ଆଉ ଏଇଟା ଥିଲା ଆମର୍ ବାବୁର ଡ୍ରଇଂ। ଦେଖୁନ୍, ଏଇଟା ଫ୍ରେମ୍, ଏଇଟା ତାର୍ ଡ୍ରଇଂ। ତ କେନ୍ତା ଲାଗଲା ଯେ କମେଣ୍ଟରେ ଜନାବେ। ଆପଣମାନଙ୍କର କିମତି ଟାଇମ୍ ଦେଇକରି ଆମର ଏ ଭିଡ଼ିଓ ଦେଖିଥିବାର୍ ଲାଗି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ପ୍ଲିଜ୍ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଅଲ୍ ନୋଟିଫିକେସନ୍କେ ଅନ୍ କରିଦେବେ, ଯେନ୍ଟାକି ଆମର ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର୍ ଜଲ୍ଦି ପହଞ୍ଚି ପାରବା।